ହ୍ୟାଲୋ, ଆଜି ଗୁଟେ ମୁଇଁ ଖୁସଖବରୀଟେ ନେଇକରି ଆସିଛେ, ଖାସ୍ କରି ସେମାନଙ୍କର ଆଜି ଯେ ମାନେ ଷ୍ଟୁଡେଣ୍ଟ ଅଛନ୍ ଆଉ କମ୍ପ୍ୟୁଟର ଶିଖବାର୍ କାଜେ ଚାହୁଁଛନ୍, ହେଲେ କମ୍ପ୍ୟୁଟର ଶିଖି ନେଇ ପାରୁଛନ୍, କୌଣସି ନା କୌଣସି କାରଣରେ ଶିଖି ନେଇ ପାରୁଛନ୍। ହେନ୍ତା କାରଣ ଦେଖବାର୍ କାଜେ ଗଲେ ତ ମୁଖ୍ୟ ବହୁତଟେ କାରଣ ଥିସି, ହେଲେ ମୁଖ୍ୟ ତିନିଟା କାରଣ ଥିସି, ଯେନ୍ଥିର୍ କାଜେ ବାହାନା ମିଲି ଯାସି କମ୍ପ୍ୟୁଟର ନି ଶିଖବାର୍ ବୋଲିକରି। ତ ମୁଇଁ ସେ ବାହାନାକେ ଆଜି ସରାବାର୍ କାଜେ ଚାହୁଁଛେ। ତ ସେ କାରଣ ତିନିଟା ପହେଲା ଆସୁନ୍ ବୁଝମା। ପହେଲା କାରଣ ତ ହଉଛେ ଯେ ମହଙ୍ଗା ପଡୁଛେ, ହେତେ ପଇସା ଦେଇକରି ମୁଇଁ କମ୍ପ୍ୟୁଟର ଶିଖି ନି ପାରେ ବଲବେ। ସେକେଣ୍ଡରେ ମୋର୍ ପାଖେ ଟାଇମ୍ ନି ନ, ମୁଇଁ ସ୍କୁଲ ଯାଉଛେଁ, କଲେଜ ଯାଉଛେଁ, ଟ୍ୟୁସନ ଯାଉଛେଁ, ମତେ ରାଏତ୍ ହେଇଯାଉଛେ ଖାଲି ପଢା ଚକ୍କରରେ, ତ ମୁଇଁ ଯାଇକରି ଶିଖି ନାଇଁ ପାରବାର୍। 3 ନମ୍ବରରେ ଟ୍ରାଭେଲିଂ, ମତେ ଟ୍ରାଭେଲ କରବାର୍ କାଜେ କୌଣସି ସଂସାଧନ ନି ନ, ଯିବାର ଆସବାର କାଜେ ସୁବିଧା ନି ହେଇପାରବାର୍। ସ୍ପେଶାଲ ଟୁକେଲ ମାନକେ ଇ ପ୍ରକାରର ପ୍ରୋବ୍ଲେମ ଫେସ୍ କରବାର୍ କେ ପଡସି, ଇ ପ୍ରକାରର ପ୍ରୋବ୍ଲେମର ସାମ୍ନା କରବାର୍ କେ ପଡସି। ତ ଇ ତିନିଟା କାରଣର ମୁଇଁ ସଲ୍ୟୁସନ ନେଇକରି ଆସିଛେଁ। ତ ଇତାର ସଲ୍ୟୁସନ କାଣା ହେଇପାରେ? ପହେଲା ତ ଇଟା କହମା ଯେ ଟାଇମର ଇଟା କହେଲେ ଯାହାକି ରାତି ହେଇଯାଉଛେ, ରାତି ଶିଖବାର୍ କେ ଚାହୁଁଛନ୍, ସେଟା ତ ସଲ୍ୟୁସନ ନି ହେଇପାରେ, ବାକି ତାର ବି ସଲ୍ୟୁସନ ଅଛେ। ପଇସା ଯେନ୍ତା କମ୍ ଲାଗ୍ବା, କମ୍ ସୁବିଧାରେ ହେଇପାରବା, ଟ୍ରାଭେଲିଂ ଯେନ୍ତା ଅଲଗା କେନ୍କି ଯିବାର୍ କେ ନି ପଡବା, ଘରେ ମିଲିଯିବା। ଆର୍ ଇ ତିନିଟା ସୁବିଧା ଖାଲି ଗୁଟେ ପ୍ରକାର ହେଇପାରବା, ଘରେ କମ୍ପ୍ୟୁଟର ଥିଲେ ଯାଇକରି। ହଁ, ଘରେ କମ୍ପ୍ୟୁଟର ଥିଲେ ଯାଇକରି। ଇହାଦେ କେତେ ଲୋକ୍ କହେବେ ଯେ ତୁଇ ଆନିଦେବୁ କେଁ ଆମର୍ ଘରକେ କମ୍ପ୍ୟୁଟର? ହଁ, ବିଲକୁଲ ଠିକ୍ ବୁଝୁଛନ୍। ମୁଇଁ ନେଇକରି ଯିମି ତମର୍ ଘରକେ କମ୍ପ୍ୟୁଟର, ଲଗେଇ ବି ଦେମି, ଆରୁ ବତେଇ ବି ଦେମି କେନ୍ତା କରି ଓପନ କରସନ୍, କେନ୍ତା କରି କ୍ଲୋଜ୍ କରସନ୍, କେନ୍ତା କରି କମ୍ପ୍ୟୁଟର ଚଲାସନ୍ ଯେ ଟିକେ ଡେମୋ ବି ଦେମି। କନସେପ୍ଟଟା କାଣା? Now introducing new Shikhar Computer Rental Services ଝର୍ନିରେ। ହଁ, ମୁଇଁ ଗୁଟେ ନୂଆ ଜିନିଷଟେ ଟ୍ରାଏ କରବାର୍ ଚାହୁଁଛେ, ନୂଆଟା ଗୁଟେ ଟ୍ରାଏ କରବାର୍ କେ ଚାହୁଁଛେ। ଆମର୍ ଆଖେ ପାଖେ ଏନ୍ତାଟା ମୋର୍ ଜାନବାରେ ତ ନେଇନ, ଆରୁ ଯଦି ଆପଣମାନେ ଜାଣିଛନ୍ ବେଲେ ପ୍ଲିଜ କମେଣ୍ଟ କରବେ, ମୁଇଁ ତ ଇ ପ୍ରକାର ନି ଜାନବାର୍। କମ୍ପ୍ୟୁଟର ରେଣ୍ଟାଲ ସର୍ଭିସେସ୍, ଇ କନସେପ୍ଟରେ କାଣା ଅଛେ? ମୁଇଁ କମ୍ ରୁ କମ୍ ଦାମରେ ଆପଣମାନଙ୍କୁ କମ୍ପ୍ୟୁଟର ରେଣ୍ଟ ମାନେ ଭଡ଼ାରେ ଦେମି। ଗୁଟେ ବଡ଼ ମହଙ୍ଗା କମ୍ପ୍ୟୁଟର ଗୁଟେ ଛୋଟ ଭଡ଼ା ଦାମରେ, ଦିନେକେ 100 ଟଙ୍କା ବି ନି ପଡ଼େ, ବହୁତ କମ୍ ପଡ଼ବା। ଗୁଟେ ଛୋଟ ଆମାଉଣ୍ଟଟେ ରଖମି ମୁଇଁ, ଇହାଦେ ଆମାଉଣ୍ଟ ଫିକ୍ସ ନି କରବାର୍ ତେ, ହେଲେ କାଲି ସକାଲ ତକ୍ ୟା ଆଜି ଇଭିନିଂ ତକ୍ ଆପଣମାନଙ୍କୁ ଜଣା ପଡ଼ିଯିବା। ତ ଇଟା କେବେ ଷ୍ଟାର୍ଟ ହେବା? ପହଲା ଷ୍ଟାର୍ଟିଂଟା ମୁଇଁ କହିଦଉଛେ, 25 ଡିସେମ୍ବରରେ ମୁଇଁ ଷ୍ଟାର୍ଟ କରବାର୍ କେ ଯାଉଛେ। ଆର୍ ଆପଣମାନେ ଆପଣଙ୍କର ଘରେ ଗୁଟେ କମ୍ପ୍ୟୁଟର ପାଇ ପାରବେ ଖାଲି ଗୁଟେ କଲ୍ରେ। ହଁ, ମୁଇଁ ନେଇକରି ଯିମି ଆପଣଙ୍କର ଘରେ। ଆଉ ରେଣ୍ଟରଟା ସୁବିଧା କାଣା ରହେବା? 15 ଦିନ କି ମାସେ, ମାସେର ଆପଣ ରେଣ୍ଟ ନେଇ ପାରବେ। ଆର୍ 15 ଦିନ ଇଥିର୍ କାଜେ ଦେଖୁନ୍ ଭାଇ, ଯେ ମାନେ ଟ୍ରାଏ କରବାକେ ଚାହୁଁଛନ୍, ଘରେ ଶିଖବାର୍ କାଜେ ଚାହୁଁଛନ୍, ସେମାନେ ଗୁଟେ କହେବେ ଯେ ମୁଇଁ ଶିଖି ଜାନମି କି ନି ଜାନେ, ଶିଖି ପାରମି କି ନି ପାରେ। ତ 15 ଦିନର ଗୁଟେ ଟ୍ରାଏଲ୍ ପ୍ଲାନ୍ ଅଛେ, 15 ଦିନର ଆପଣ ରଖୁନ୍, ଆଉ 15 ଦିନରେ ଶିଖି ନାଇଁ ପାରବେ ବେଲେ କିଛି କଥା ନି। କାଏଁ ଯେ ବେଲେ ଇଟା 15 ଦିନ ଇଥିର୍ କାଜେ, ଇଟା ରିମୋଟ କଣ୍ଟ୍ରୋଲ ଗାଡ଼ି ନିସେ ଭାଇ, ଯେ ଗ୍ରୀନ୍ ବଟନ୍ ଦବାମା ବେଲେ ଆଗକି ଯିବା ଆଉ ରେଡ୍ ବଟନ୍ ଦବାମା ବେଲେ ପଛକି ଆସବା। ଇଟା କମ୍ପ୍ୟୁଟର ଆଏ, କମ୍ପ୍ୟୁଟରକେ ବୁଝବାର୍ କାଜେ କମ୍ ସେ କମ୍ ତମକେ 15 ଦିନ ତ ଲାଗବା ଏକା। ତ ଇ କନସେପ୍ଟଟା କାଣା ହେବା? ଯେନ୍ତା ମୁଇଁ କହେନି ଆପଣମାନଙ୍କୁ, ଆପଣଙ୍କର ଘରକେ ଯିମି, କମ୍ପ୍ୟୁଟର ଲଗେଇଦେମି ଆଉ କମ୍ପ୍ୟୁଟର ବତେଇଦେମି କାଣା କେନ୍ତା ହେବା, ଆଉ ମୁଇଁ ଆସମି। ତମର୍ ଘରେ ଥିବା କମ୍ପ୍ୟୁଟର ତମେ ନିଜେ ଶିଖି ପାରବ, ପ୍ଲସ୍ ଗୁଟେ ରେଣ୍ଟରେ, ହଁ, ଗୁଟେ କମ୍ପ୍ୟୁଟର ରେଣ୍ଟ କରି କରି ତମେ ବି ଶିଖି ପାରବ, ତମର୍ ଭାଇ ଭଉଣୀ ବି ଶିଖି ପାରବେ, ଆଉ ତମେ ଯାହା ଯାହାକେ ଶିଖାବାର୍ କେ ଚାହୁଁଛ, ସମସ୍ତେ ଶିଖି ପାରବେ ଗୁଟେ ରେଣ୍ଟରେ, ବହୁତ କମ୍ ଦାମରେ। ଯଦି ଗୁଟେ ଛୋଟ ଆମାଉଣ୍ଟଟେ ମାରିନୁ, ଗୁଟେ ଆମାଉଣ୍ଟ ପଡୁଛେ, ଦୁଇ ଲୋକେ କମ୍ପ୍ୟୁଟର ଶିଖି ଯିବ ବେଲେ ଡବଲ ପଡ଼ିଯାଏସି, ହେଲେ ରେଣ୍ଟ କରବ ବେଲେ ଦୁଇ ଲୋକଟା ଗୁଟେ ରେଣ୍ଟରେ ହିଁ ହେଇଯିବା। ତ ବେଶ ବହୁତ ବେଷ୍ଟ ବେଷ୍ଟ ଅଫର ଅଛେ। ଆଉ ଇତାର ପ୍ରାଇସ୍ କାଣା ରହେବା, ଇଟା ମୁଇଁ ଡିସାଇଡ୍ ନାଇଁ କରବାର୍ ତେଲେ। ଆଶା କରୁଛେଁ ଆପଣମାନଙ୍କୁ ମୋର୍ ଇ ସର୍ଭିସଟା ଭଲ୍ ଲାଗିଥିବା। ଇ ଯେ ନୂଆ ଟ୍ରାଏଟା କରବାର୍ କେ ଯାଉଛେଁ, ଆପଣମାନେ ଶୁନିକରି ଟିକେ ଖୁସି ଥିବେ। ତ କେନ୍ତା ଲାଗଲା ମତେ କମେଣ୍ଟ କରବେ। ଆର୍ 25 ତାରିଖରୁ ମୁଇଁ ଇଟା ଷ୍ଟାର୍ଟ କରବାର୍ କେ ଯାଉଛେଁ। ଯଦି ଆଡଭାନ୍ସ ବୁକିଂ କରବାର୍ କେ ଚାହୁଁଛନ୍, ପ୍ରାଇସ୍ ତ ସିଲେକ୍ଟ ନି କରବାର୍ ତେଲେ, ମୁଇଁ ପ୍ରାଇସ୍ ଫିକ୍ସ ନି କରବାର୍ ତେଲେ, ଯଦି ଆଡଭାନ୍ସ ବୁକିଂ କରବାର୍ କେ ଯାଉଛ ବେଲେ ମତେ ପ୍ଲିଜ କଲ୍ କର। ଇ ଭିଡିଓରେ ତ ମୁଇଁ ନମ୍ବର ନାଇଁ ଛାଡ଼ବାର୍, କିନ୍ତୁ ପୋଷ୍ଟର ମାନେ ମୁଇଁ ରିଲିଜ କରମି, ଯେନ୍ଥି ଆପଣମାନେ ମୋର୍ ନମ୍ବରଟା ପାଇ ପାରବେ। କାଏଁ ଯେ ବେଲେ ଇ ଭିଡିଓକେ ମୁଇଁ ଅଲଗା ଅଲଗା ପ୍ଲାଟଫର୍ମରେ ମୁଇଁ ଛାଡ଼ବାର୍ କେ ଯାଉଛେଁ, ତ ନମ୍ବର ଦେଇ ନି ପାରେ ସିକ୍ୟୁରିଟି ରିଜନର କାଜେ। ତ ଇଟା ଅଲ୍ ଇଣ୍ଡିଆ ସର୍ଭିସ ନି ସେ କି ଅଲ୍ ଓଡ଼ିଶା ସର୍ଭିସ ବି ନି ସେ। ମୁଇଁ ଆମର୍ ଗାଁର୍ ଆଖେ ପାଖେ ଆଖର୍ ପାଖର୍ ଲୋକ୍ ମାନଙ୍କୁ ଖାଲି ଦେଇ ପାରମି। କାଏଁ ଯେ ବେଲେ ହେତ୍କି ଏକା ଟ୍ରାଭେଲ୍ କରି ପାରମି, ହେନୁ ବେଶୀ ଟ୍ରାଭେଲ୍ କରି ନାଇଁ ପାରେ। ଆଉ ହେତ୍କି ଏକା ସର୍ଭିସ ଦେଇ ପାରମି। ତ ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍ବା। ଭିଡିଓ ଅଲରେଡି ଲମ୍ବା ହେଇଗଲାନ, କିଛି ନି କହି କରି ବି ବହୁତ କିଛି କହିଦେନି। ଆପଣମାନେ ଆଶା କରୁଛେଁ ଭଲ୍ ଥିବେ, ଆଉ ଶୁନିକରି ଆପଣମାନଙ୍କୁ ଭଲ୍ ଲାଗିଥିବା। କେନ୍ତା ଲାଗଲା ମତେ କମେଣ୍ଟ କରି କରି କହେବେ।